ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ବହୁତ ଭଲ୍ କି ଥିବେ, ଖୁସି ନ ଥିବେ। ତ ଆଜି ଆମେ ଏଟା ଯାଉଛୁଁ ଧଉଲିଗିରିକେ। ତ ଆପଣମାନଙ୍କୁ ମୁଇଁ ଦେଖାମି ଧଉଲିଗିରି ଆଜିକା। ତ ଏଟା ଆମେ ରାସ୍ତାରେ ଅଛୁଁ। ତ ଧଉଲିଗିରିରେ ଏନ୍ତା ଦେଖୁନ୍, ଏଟା ଫାଇନାଲି ପହଞ୍ଚି ଆସିଲୁ ସେ ଜାଗାକେ। ଆଉ ଦେଖୁନ୍, ମାନେ କିନି ହର୍ ଚିଜ୍ ମିଲି ଯାଉଥିଲା ଥୋଡ଼େ ମୋଡ଼େ, ମାନେ ଖାଇବାର୍ ଜିନିଷ୍ ଠାନୁ ଧରି କରି ଛୁଆମାନଙ୍କର ଜିନିଷ୍ ବି ମିଲି ଯାଏସି ଇନୁ। ତ ଦେଖୁନ୍, ଆଉ ତାରପରେ ଏଟା ପାଉଚ୍ ଫାଉଚ୍ ହେଇଛେ, ତାରପରେ ଏନ୍କେ ଯିମା। ତାରପରେ ଦେଖୁନ୍, ପହଞ୍ଚି ଆସିଲୁ ପୁରା ଧଉଲିଗିରିକେ। ଆଉ ଏନ୍ତା ହିଁ ଅଛି। ଆଉ ବହୁତ ଆଡ଼ୁ ବହୁତ ଲୋକ୍ ଇ ଜାଗାକେ ଆଏସନ୍ ଦେଖବାର୍ ଲାଗି। ଆଉ ବହୁତ ଭଲ୍ ଜାଗାଟେ, ଆଉ ବହୁତ ଭଲ୍ ଲାଗୁଛେ ବି ଇନୁ। ତ ଇନୁ କିନି ଆମେ ଫଟୋ କେତେଟା ହେସୁଁ। ଆଉ ତ ଫାଷ୍ଟ ଆପଣମାନଙ୍କୁ ମୁଇଁ କିନ୍ଦ୍ରି କିନ୍ଦ୍ରି ଦେଖେଇ ଦେସି। ତ ଏଇଟା ଦେଖୁନ୍, ଫଟୋ କେତେଟା ହେଲୁ। ଆଉ ଫଟୋ ଗୁଟେ ଗୁଟେ ହେବ କିନି ମେମୋରି ରହିଯାଏସି ସବୁଦିନ ଲାଗି। ଆଉ ତାରପରେ ଏନେ ଦେଖୁନ୍ ଦୁକାନ ବଜାର। ଆଉ ଏନେ କିନି ଦେଖୁଥିଲୁ ଆମେ କାଜୁ, ତ ବଢ଼ିଆ ପୁରା କାଜୁ ଥିଲା ଆଉ ଭଲ୍ ମିଲୁଥିଲା ବି ଇନୁ। ତ ଦେଖୁନ୍ କେତେ ବଢ଼ିଆ କାଜୁ ଯେ। ତ ସାଇର ବାପା ଏଟା କାଜୁ ନେମା ବୋଲିଥିଲେ। ଆଉ ଏଟା ଦେଖୁନ୍, ମୁଇଁ ଆଲୁ ଚିପ୍ସ ଗୁଟେ ଘିନି ପକାଲି ରାଗ ରାଗ ବାଲା। ଆଉ ତ ଏତେ ଘିନସୁଁ, ଆଉ କିଛି ବି ଏନ୍ତା ନାଇଁ ଘିନିନ, ନଲି ଆଉ ଗୋଟେ ଚକୋଲେଟ୍। ତ ଏନ୍ତା ଘିନି କରି ଆମେ ଫେର୍ ଯାଏସୁଁ ଘରକେ। ଆଉ ଖରା କିନି କରୁଥିଲା ବି, ତ ହାଲକା ହାଲକା କରୁଥିଲା, ବାକି ଖରା ତ ଷ୍ଟାର୍ଟ ହେଇଗଲାନ, ତ ଖରା କରବା ହିଁ। ତ ଏଟା କିନି ଆମେ ତାପରେ ଘିନି କରି ପଲାମୁ। ତ ଫ୍ରେଣ୍ଡସ୍, ଏଟା ଥିଲା ଧଉଲିଗିରିର ଭିଡ଼ିଓ। ଆପଣମାନଙ୍କୁ କେନ୍ତା ଲାଗଲା, ପ୍ଲିଜ୍ କମେଣ୍ଟରେ ବତାବେ। ପ୍ଲିଜ୍ ଭଲ୍ ତ ଲାଇକ୍, କମେଣ୍ଟ, ସେୟାର ଓ ସବସ୍କ୍ରାଇବ୍ କରବେ। ତ ଫ୍ରେଣ୍ଡସ୍, ରହୁଛେ, ଟାଟା, love you all, take care. ଫିର୍ ମିଲମା ଗୋଟେ ନ୍ୟୁ ଆଉ ଫ୍ରେଶ୍ ଫ୍ରେଶ୍ ବ୍ଲଗ୍।